ଜୟ ମା ପାଟଖଣ୍ଡା। ଆଜି ଆପଣଙ୍କୁ ପାଟଖଣ୍ଡା ଯାତ୍ରାର ଭିଡ଼ିଓ ଦେଖୁଛୁଁ, ଯେନ୍ଟାକି ଆପଣ ଦେଖୁଛନ୍ ପଶ୍ଚିମ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍। ଇ ପାଟଖଣ୍ଡା ଯାତ୍ରା ବର୍ଷକେ ଥରେ ଆଏସି, ଆର୍ ପ୍ରାୟ ଲୋକ୍ ଟାକିଥିସନ୍ ଇ ପାଟଖଣ୍ଡା ଯାତ୍ରାକେ ଦେଖବାର୍ ଲାଗି। ଆର୍ ଇଟା ଆପଣଙ୍କୁ ଦେଖାମୁ ଏବେ ପାଟଖଣ୍ଡା ଯାତ୍ରାର ଖାଇବାର୍ ପିଇବାର୍ ନୁ ସାମାନ ପତର୍ କାଣା ଆସିଛେ ଦେଖିପାରବେ, ଆର୍ ମା ପାଟଖଣ୍ଡାକେ ବି ଦେଖିପାରବେ। ଭିଡ଼ିଓ ସ୍କିପ୍ ନି କରୁନ୍, ଲାଷ୍ଟ ତକ୍ ଦେଖୁନ୍, ଭିଡ଼ିଓଟା ବହୁତ ଭଲ୍ ଲାଗ୍ବା। ଯିମା, ଯିମା, ଟିକେ, ଟିକେ। ଚାଟ୍ ସେଣ୍ଟର ଏନ୍କେ ଯିମା, ଦେଖମା କାଣା କାଣା ମିଲୁଛେ। ଆର୍ ଗୁଟେ ଟିକେଟ୍ ବି କାଟ୍ମା, ଖାଏମା ବି। ଦେଖୁନ୍, ଏବେ ତ ଭିଡ଼ ନି ହେବାର୍, 2 ବଜେ ପରେ ବହୁତ ଭିଡ଼ ହେସନ୍ ଇନେ। ଏବେ ଆମର୍ ପାଟ୍ଖଣ୍ଡା ଯାତ୍ରାରେ ଗୁଟେ ଫାଷ୍ଟଫୁଡ୍ ଦୁକାନ ଲାଗିଛେ, ଆର୍ ସେ ଆଜ୍ଞା ନେ ପଚରାମା କେନ୍ଟା କେତେ ରେଟ୍ ବିକୁଛନ୍, ଆର୍ କେନୁ ଆସିଛନ୍ ପଚରାମା। ହଁ, କେନୁ ଆସିଛନ୍ ଆଜ୍ଞା? ଅଡ୍ଡା। ଅଡ୍ଡାରୁ ଆସିଛନ୍? ହଁ। ତ ଆପଣ ତାମାନେ ପ୍ରତିବର୍ଷ ଆସନ୍ କେନ୍? ହଁ, ମୁଁ ପ୍ରତ୍ୟେକ ବର୍ଷ ଆଏସି, ସବୁ ବର୍ଷ ହଉଛେଁ, ଭଲସେ ବି ବେପାର ହେସି। ହଁ। ଏରିଆର ଲୋକ୍ ବି ଭଲ୍, କୌଣସି ଝଗଡ଼ାପାତି ବାହାରେନି, କିଛି ନି। ହଁ। ମତେ ବହୁତ ଭଲ୍ ପାଇବାର ବି ଦେଇଛନ୍, ବହୁତ ଭଲ୍ ବି ଲାଗ୍ସି ଏରିଆରେ। ହଁ। ସେଥିର୍ ଲାଗି ମୁଇଁ ଆଏସି। ତ ଆଜି ଯେନ୍ ରେଟ୍ କାଣା ଅଛି ତାମାନେ, କେନ୍ଟା କେତେ ଟଙ୍କା ଅଛି? ରେଟ୍ ଆମର ବୋଲେ ଭାଇମାନେ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଯେନ୍ ଦେଖୁଛନ୍ ତାମାନେ। 20 ଟଙ୍କା? ଚାଟ୍ 20 ଟଙ୍କା। 20 ଟଙ୍କା ରହୁଛି। 20 ଟଙ୍କା ଖାଲି ଚାଟ୍, ବାକି ତ 30। ଚାଟ୍ ଆଉ 30 ଯେନ୍ଟା? ଚାଉମିନ୍, ମଞ୍ଚୁରିଆନ୍, ଦୋସା, ଏତେ। ଏତେ? ଆଉ ଯେନ୍ଟା ଆମର leg piece? Chilli chicken, leg piece, roll ଫୋଲ୍ ଏଟା ସବୁ 50 ଟଙ୍କା। 50 ଟଙ୍କା ରହୁଛି। ତ ଆପଣ ଆରୁ ଇନେ ଯେନ୍ ହେଇକରି ଆଉ ଗୋଟେ ନିଶି ଯାତ୍ରା ବୋଲସନ୍ ଆମର ଯେନ୍ଟା? ହଁ, ସେନକେ ଯିମୁ, ସେଟା ପରଦିନ ଷ୍ଟାର୍ଟ ଅଛେ। ପରଦିନ ଷ୍ଟାର୍ଟ ଅଛେ। ଆମେ ତ ଜାନିଛୁ 5 ଦିନ ଯାତ୍ରା ହେସି ତାମାନେ। ଆମର ଯେନ୍ ପାଟ୍ଖଣ୍ଡା। ହଁ, 5 ଦିନ, 5 ଦିନ, 5 ଦିନ ହେସି, 5 ଦିନ। ଏବେ 2 ନମ୍ବର ଦିନଟା ଚାଲିଛେ। 2 ନମ୍ବର, କାଲି ଦିନେ ଥକେତ ରହେସି ଭ୍ୟାକେନ୍ସି। ଯେନ୍ଟା କି କାଲି? ହଁ, ପରଦିନ ସକାଲୁ ବରା ପିଟବା, ସନ୍ଧ୍ୟାରେ ନିଶି ଘର ହେବା, ଆର ଦିନେ ଦିନ ଜାଗୁର ହେବା। ଠିକ୍ ଅଛି, ଠିକ୍ ଅଛି ଆଜ୍ଞା, ଧନ୍ୟବାଦ। Thank you. ଆପଣ ଯଦି ଆସଲେ ବେଲେ ପ୍ରଥମେ ଇନେ କୁପନ୍ କାଟବାର ପଡ଼ସି, ଯେନ୍ଟା ବି ଆପଣ ଖାଇବେ। ଦେଖୁନ୍, ଇଟା 30, 20, 50 ଅଛେ, 70 ଅଛେ। ଆଉ ଇନେ କୁପନ୍ କାଟିକରି ଆପଣ ଯାଇକରି ଇନେ କୁପନ୍ ଦେବାର ପଡ଼ସି ଇନେ, ଆର୍ ତାପରେ ପ୍ଲେଟ୍ ଇନୁ ନେଇକରି ଖାଇପାରବେ। ଦେଖୁନ୍, ଇଟା ରେଡ଼ି କରିଛନ୍। ଇଟା ଯେନ୍ଟା କାଣା ଇଟା, ସାଧା ଚାଉମିନ୍। ସାଧା ଚାଉମିନ୍। ଇଟା ଯେନ୍ଟା ତାମାନେ କାଣା ରେଡ଼ି ହେବା? ମଞ୍ଚୁରିଆନ୍। ମଞ୍ଚୁରିଆନ୍। ଆପଣ ନିହାତି ଭାବେ ଆସୁନ୍, ଇନେ ଦେଖୁନ୍, ଟେଷ୍ଟ କରୁନ୍, ଜାନିପାରବେ। ଆମେ ଆସ୍ବାକେ ହେଲେ ତ ଅଲରେଡ଼ି ଆଗରୁ ଆସୁଛୁଁ, ଯେନ୍ଟା କି 2 ବଜେ ପରେ ଆସ୍ଲେ ଭାଇମାନେ କଥା ବି ନି ହୁଏ, ବହୁତ ଭିଡ଼ ହେସନ୍ ତାମାନେ ଇନେ। ଆର୍ ଆପଣଙ୍କୁ 2 ବଜେର ବି ଭିଡ଼ିଓ ଦେଖାମୁ। କେନ୍ତା ଲାଗୁଛେ ଟେଷ୍ଟ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। କେନୁ ଆସିଛ? ହେଁ? କନକପଦାରୁ। କନକପଦାରୁ ଆସିଛ କେଁ? ସବୁ ବର୍ଷ ଦେଖି ଆସ କେଁ? ହେଁ? ହଁ, ସବୁ ବର୍ଷ ଆଇସୁ। ତମର ନାଁ କେନା? ବନାନୀ ବିଭାଗ। ବନାନୀ ବିଭାଗ, ଠିକ୍ ଅଛି, ଠିକ୍ ଅଛି। ଦେଖୁନ୍, ଇନେ ବସବାର ସୁବିଧା ଅଛେ, ଆର୍ ଇନେ ପ୍ରାୟ ଲୋକ୍ ଇନେ ବସିକରି ଇନେ ଖାଏସନ୍। ଆପଣଙ୍କୁ ଯଦି ଆସବାକେ ହେଲେ ପହିଲା କୁପନ୍ କାଟବାର ପଡ଼ବା, ତାପରେ କୁପନ୍ କାଟିକରି ଇନେ ଦେଇକରି ଭିତରେ ଖାଇପାରବେ। ଏବେ ଜଣେ ଖାଉଛନ୍ ଆଉ ପଚରାମା ଟେଷ୍ଟ କାଣା ରହୁଛେ। ହଁ, କେନୁ ଆସିଛେ ଆଜ୍ଞା? ଇଟା ଗଜବାଲୁ ଭାଇ। ତ ଟେଷ୍ଟ କେନ୍ତା ଅଛି? ଭଲ୍ ଲାଗୁଛେ। ନାଇଁ, ଇଟା ଭେଜ୍, ଇଟା ପୁରା ପିଓର ଭେଜ୍। ଆଜି ପୂଜା ପାଠ ଦିନ ପୁରା ଭେଜ୍ ଖାଇବାଟା ଭଲ୍। ଗଜବାଲ ବୋଇଲେ କଳାହାଣ୍ଡି? ଗଜବାଲ, କଳାହାଣ୍ଡି ଡିଷ୍ଟ୍ରିକ୍ଟ। ହଁ, ଯେନ୍ଟା ତାମାନେ। କଳାହାଣ୍ଡିରେ କାଣା ଯାତ୍ରା ଭିତରେ ଫେମସ୍ କାଣା ତାମାନେ? ଯାତ୍ରା ବୋଇଲେ ମାଣିକେଶ୍ୱରୀ, ଏବେ ରିସେଣ୍ଟ ଯେନ୍ ହେଲା, କାଲି ସରଲା ଛତର ଯାତ୍ରା, ମା ମାଣିକେଶ୍ୱରୀ। ବୋଇଲେ ଆପଣ ଯଦି ବଲାଙ୍ଗୀର ଆସିଛନ୍ ତାମାନେ, ତାମାନେ ଆମର ଏଇଟା ବଲାଙ୍ଗୀର ଜିଲ୍ଲାରେ ବହୁତ ବଲାଙ୍ଗୀର ଡିଷ୍ଟ୍ରିକ୍ଟ, ହଁ। ତ ଆଜି କେନ୍ତା ଲାଗଲା? ଆଜି ବହୁତ ବଢ଼ିଆ ଅଛେ ଯାତ୍ରା, ଭିଡ଼ ଭାଡ଼ ଟିକେ ଭଲ୍ ଲାଗୁଛେ ପୁରା। ହଁ, ହଁ। ଦେଖୁନ୍, ପ୍ରାୟତଃ ଯେନ୍ ମା ବହେନ୍ ମାନେ ବହୁତ ଟିକେ ଘିନସନ୍ ତାକର୍ ରନ୍ଧା ରୁନ୍ଧି ସାମାନ ମାନେ, ଆରୁ କପ୍ ପ୍ଲେଟ୍ ଆନିଛନ୍ ଆଜ୍ଞା ଗୁଟେ। ଆର୍ କେନୁ ଆସିଛନ୍ ପଚରାମା, ଆମର ଯେନ୍ଟା ପାଟଖଣ୍ଡା ଯାତ୍ରା କି କେନୁ ଆସିଛନ୍, ଆରୁ କପ୍ ମାନେ କେତେ ଟଙ୍କା ବିକୁଛନ୍, ଆପଣ ମାନେ ଘରେ ଥାଇକରି ଦେଖିପାରବେ ତାମାନେ। ଆଉ ତ ଯାତ୍ରା ଅଛେ ତ ଲାଗିଏ ନିଶି ଯାତ୍ରା, ଆଉ ନିଶି ଯାତ୍ରାରେ ନେଇ ପାରବେ ଭାଇ ପାଖୁ। କେତେ ଟଙ୍କା ବିକୁଛନ୍ ପଚରାମା। ହଁ ଭାଇ, କେନୁ ଆସିଛ? ଆଜ୍ଞା, ବଲାଙ୍ଗୀରରୁ ଆଇଛୁ ଆଜ୍ଞା। ବଲାଙ୍ଗୀରରୁ ଆସିଛ? ତ ଆପଣ କେନ୍ତା ଜାନଲେ ଯେ ତାମାନେ ଏଇନେ ଦଶହରା ଯାତ୍ରା ହଉଛେ ବୋଲିକିରି? ନାଇଁ ଆଜ୍ଞା, ପ୍ରାୟ ଆଏସି, ପ୍ରାୟ ଆସ ତାମାନେ ସବୁ ବର୍ଷ? ତ କପ୍ କେତେ ଟଙ୍କା ବିକୁଛ, କେନ୍ଟା କେତେ ବିକୁଛ, ତମେ ଆଜି କହିଦିଅ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ମାଧ୍ୟମରେ ଯେନ୍ ଭାଇମାନେ ଦେଖୁଛନ୍ କି ନି, ଆର୍ 2 ଦିନ ପରେ ଫିର୍ ନିଶି ଯାତ୍ରା ହେବା, ତ ସେନେ ଲଗାବ କି ନି? ହବ କି ନି ଲଗା? ହଁ, ମୋରଟା ପ୍ରାୟ ଅଛି, ଫିକ୍ସ ହେଇଯାଏ। ବୋଇଲେ ସେନୁ ନେଇ ପାରବେ ତାମାନେ? ଆଜ୍ଞା। କେନ୍ଟା କେତେ ବିକୁଛ ଟିକେ? ଇଟା ମୁଇଁ ଘିନଲି ଭାଇ ବୋଇଲେ 60। କେତେ ଟଙ୍କା ବୋଇଲେ ଇଟା? 60 ଟଙ୍କା ବୋଇଲେ। ତ କେତେଟା କପ୍ ଅଛି ତାମାନେ? ଛଅଟା ଅଛି। ଛଅଟା ଅଛି ବୋଇଲେ ଗୁଟେକେ 10 ଟଙ୍କା ବି ନି ପଡ଼ବାର୍ ତାମାନେ। ନାଇଁ, ବହୁତ ବଢ଼ିଆ ଶସ୍ତା ଦଉଛନ୍। ମୋରଟା ବି କର୍ମା। ହଁ, ହଁ। ଠିକ୍ ଅଛି, ଠିକ୍ ଅଛି ଆଜ୍ଞା। ଆପଣ କେନୁ ଆଇଛନ୍? ମୁଇଁ ଜରାସିଂହାରୁ ଆଜ୍ଞା। ଜରାସିଂହାରୁ ଏକା? ହଁ, ଠିକ୍ ଅଛି ଆଜ୍ଞା, ଧନ୍ୟବାଦ। ତ କେନ୍ଟା କେତେ ବିକୁଛନ୍ କହୁନ୍? ଆଜ୍ଞା, ସବୁ ରେଟ୍ ପୁରା ଅଲଗା ଅଲଗା ଅଛେ। କହିଦଉନ୍ ଯେ କି ନି, ଭିଡ଼ିଓ ମାଧ୍ୟମରେ ଯେନ୍ ଦେଖୁଛନ୍ କି ନି, ସେମାନେ ଜାନିପାରବେ ରେଟ୍ଟା। ଆଜ୍ଞା। ହଁ। ଏ ଦେଖ, ଇ କପ୍ ଯେନ୍ଟା ଆଜ୍ଞା, ଏଟା 120 ପଡ଼ବା। କେତେଟାକେ 120 ପଡ଼ବା? ଏଟା ଛଅଟାକେ। ଛଅଟାକେ 120। ବୋଇଲେ ପର୍ ପିସ୍ 20 ଟଙ୍କା ପଡ଼ଲା। ଆଜ୍ଞା। ଗ୍ଲାସ୍ ବି ହେନ୍ତା ପଡ଼ବା। ପିସ୍ କେତେ ଟଙ୍କା ପଡ଼ବା? 20 ଟଙ୍କା। ତମେ ଛଅ ପିସ୍‌କେ। ଛଅ ପିସ୍‌କେ ବୋଇଲେ 20 ଟଙ୍କା। ଗୁଟେକେ 20 ଟଙ୍କା ପଡ଼ବା। ଟ୍ରେ। ହଁ, ଗୁଟେ ପିସ୍ 100 ଟଙ୍କା ପଡ଼ବା। ଏଇଟା ଯେନ୍ଟା 60 ଟଙ୍କା ପଡ଼ବା। 60 ଟଙ୍କା। ହଁ, ଏଇଟା 30 ଟଙ୍କା ପଡ଼ବା। 30 ଟଙ୍କା। ଏଇଟା ଯେନ୍ଟା 20 ଟଙ୍କା ପଡ଼ବା ପିସ୍ ଆଜ୍ଞା। ଏଇଟା କେତେ ଟଙ୍କା ପଡ଼ବା? ଏଇଟା 20 ଟଙ୍କା ପଡ଼ବା ପିସ୍। 20 ଟଙ୍କା ପିସ୍। ହଁ। ଏଇଟା ମାନେ 20 ଟଙ୍କା ପଡ଼ବା ଆଜ୍ଞା। ଯେନ୍ଟା ସବୁ 20 ଟଙ୍କା। ସବୁ ଯେନ୍ଟା 20 ଟଙ୍କା ସବୁ, ଅଧିକାଂଶ 20 ଟଙ୍କା ପିସ୍ ବହୁତ ଅଛେ। ଇଆଡ଼େ ଏକା ଯେନ୍ଟା ଗିଲାସ ଅଛେ ଆମର। 20 ଟଙ୍କା। କପ୍ ଯେନ୍ଟା, ଏଇଟା ବି 20 ଟଙ୍କା ରହୁଛେ। ହଁ, 20 ଟଙ୍କା ରହୁଛେ। 10 ଟଙ୍କା କେନ୍ଟା ରହୁଛେ? ଏଇ ଯେନ୍ଟା ଟିକେ ହଲକା ଲୋକାଲଟା ଯେନ୍ଟା। ଫିକ୍ସ ରେଟ୍ 20 ଟଙ୍କା ଅଛେ, ଆରୁ ଟିକେ ଖାଲି ହାଲକା ଯେନ୍ଟା 10 ଟଙ୍କା ବିକୁଛନ୍, ଯେନ୍ଟା ନେଲେ 20 ଟଙ୍କା ଏକା। ଗ୍ଲାସ୍ ନଉନ୍, କପ୍ ନଉନ୍, ପ୍ରାୟତଃ ଯାତ୍ରାକେ ଆମେ ଆସିଲେ ସାମାନ ନେବାକେ ବହୁତ ଯାଏସୁଁ ଯେ କାଣା ଆସିଛେ ଯାତ୍ରାକେ ବୋଲିକରି। ଆପଣମାନେ ଘରେ ଥାଇକରି ଦେଖିପାରିଲେ କାଣା କାଣା ଆସିଛେ ଆମର ପାଟ୍ଖଣ୍ଡା ଯାତ୍ରାକେ। ଏଟା ଦେଖୁନ୍, ଗୁଟେ ଜାଗାରେ ଖେଳନା ସାମାନ ଆନିଛନ୍। ହଁ, କେନୁ ଆସିଛ ଆଜ୍ଞା? ତୁସରା। ତ ଗାଡ଼ି କେତେ ଟଙ୍କାରୁ ଷ୍ଟାର୍ଟ ଅଛି ଆପଣଙ୍କର ପାଖେ? ଯେନ୍ ଛୁଆମାନେ ଖେଲବାର୍ ଗାଡ଼ି ମାନେ ଦେଖୁନ୍, 30 ଟଙ୍କାରୁ ଷ୍ଟାର୍ଟ ରଖିଛନ୍ ସେ। କେତେ ଟଙ୍କା ତକ୍ ଅଛେ? 200-300 ତକ୍ ରଖିଛନ୍। ଦେଖୁନ୍ ଏବେ। କେନୁ ଆସିଛ ତମେ? କଳାହାଣ୍ଡି। କଳାହାଣ୍ଡି କେନ୍ ଗାଁ? ବୋରପଦର। ଏଁ? ବୋରପଦର। ବୋରପଦର। ଇନେ ଗୁଟେ ଯେନ୍ଟା ଆମର ମା ବହେନ୍ ମାନଙ୍କର ଲାଗି ଯେନ୍ଟା ଫେନ୍ସି ସାମାନ, ମୁଦିରୁ ଷ୍ଟାର୍ଟ କରି କରି ମଙ୍ଗଳସୂତ୍ର ସବୁ ଜିନିଷ୍ ଇନେ ରଖିଛନ୍। ଆର୍ କେନ୍ଟା କେତେ ରେଟ୍ ବିକୁଛନ୍ ଟିକେ ହେନ୍ତା ପଚରାମା। କେନ୍ଟା କେତେ ରେଟ୍ ବିକୁଛ ବୋଲଛେ? ରେଟ୍ ସବୁ ହେନ୍ତି ଅଛେ ଆଜ୍ଞା। ହାଁ? ରେଟ୍ ଅଛେ, କାନଫୁଲ୍ ମାନେ ଯେନ୍ଟା ଏଟା ଅଛେ। ଫିକ୍ସ ରେଟ୍ ଅଛେ କି ମୂଲେ କରି? ନାଇଁ, ନାଇଁ, ମୂଲେ ଆଜ୍ଞା। ଆମର ଲୋକ। ସାମାନ ଆନିଛ, କାଁ କାଁ ସାମାନ ଆନିଛ? ସବୁ ଭେରାଇଟି ଅଛେ ଆଜ୍ଞା, ଆଉ ଫେନ୍ସିର ଯେତେ ଜୁଏଲାରୀ ଅଛେ, ସବୁ ଅଛେ। ମଙ୍ଗଳସୂତ୍ର ଅଛେ, ଆମର ୱାଚ୍ ବି ଅଛେ, ଟେଡି ଆଇଟମ୍ ବି ଅଛେ। ଫେନ୍ସି ସାମାନ ତ ସବୁ ଜିନିଷ। ହଁ, ସବୁ ଆଡ୍ କରବାକେ ପଡୁଛେ। ହଁ, ପୁରୀ ଆଇଟମ୍ ବି ଅଛେ ଆଉ। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଆଜ୍ଞା। ମାନେ ଦେଖୁନ୍ ଯେନ୍ଟା କି ତ ଆର୍ ଯାତ୍ରା ଅଛେ, ତାହେଲେ ଆର୍ 3 ଦିନ ଅଛେ ତାହେଲେ ବାକି। ଆଉ ନିଶିରେ ଫି ଭାଇ, ନିଶି ଯାତ୍ରା ଯେନ୍ ହେବା ଆମର୍ ଜରାସିଂହା ଠାନେ, ଇନୁ ଯେନ୍ଟା ଯାଇକରି ଏଟା ଯେନ୍ଟା ଉଜବାହାଲି ନଦୀ ଖଣ୍ଡି ଯାତ୍ରା ତାମାନେ ହେସି ଯେନ୍ଟା। ତାପରେ ଆମର୍ ବରାପିଠା ପରଦିନ ଅଛେ, ଆର୍ ଟିପର ଦିନେ ନିଶି ଅଛେ। ନିଶିରେ ବି ଦେଖି କାଠରୁ ସବୁ କିଛି ଭାଇ ଲଗେଇଛନ୍। ମହାପ୍ରଭୁ କରବାର୍ ସାମାନ ଉପରେ ଫଟୋ। ଦେଖୁନ୍, ସବୁ କିଛି ଆପଣମାନେ ଘରେ ଥାଇକରି ବି ଯାତ୍ରାର ମଜା ନେଇ ପାରଲେ। ଦେଖୁନ୍, ସବୁ ସାମାନ ଏକା ଇନେ ମିଲବା। ଆର୍ ଆପଣ ଯଦି ଦରକାର ବେଲେ ନିଶିକେ ଆସବେ, ନିଶିରେ ବି ଭାଇ ସାମାନ ଲଗାମି ବୋଲଛନ୍, ଦେଖିପାରବେ। ଆର୍ ଭଉଣୀମାନେ ଦେଖୁନ୍ ବି ଘିନି ଆସିଛନ୍। ବହୁତ ଭିଡ଼ ଲାଗିଛେ। ଏଟା ତ ଆମେ 1 ବଜେ ଅଲରେଡ଼ି ଆସିଛୁଁ। ଏଟା ଗୋଟେ ଦେଖୁନ୍, ଫେନ୍ସି ସାମାନ ସବୁ ଦେଖବାକେ ମିଲସି, ଯେନ୍ଟା କି ଛୁଆମାନର ସାମାନ ଏକା ବନ୍ଧୁକରୁ ରଖିଛନ୍ ସବୁ ଜିନିଷ୍। ଏନ୍ତା ଚଷମା, ବେଲ୍ଟ। ଆପଣଙ୍କୁ ଯାତ୍ରାର ସବୁ କିଛି ଦେଖଉଛୁଁ, କେନ୍ଟା କେନ୍ଟା ମିଲଛି। ଏଟା କେତେ ଟଙ୍କା ଦାଦା? ଏଟା କେତେ ଟଙ୍କା? ହେଁ? ଏଟା ନିଜେ ବନେଇଛ କି କାଣା? ଘିନବାଟା, ଯେନ୍ଟା କି ଘିନବାଟା ଆନିଛନ୍ ଗୁଟେ। ଏଟା ଖେଳଣାଟେ ଛୁଆମାନରଟା, 20 ଟଙ୍କା ବିକୁଛନ୍। ଆର୍ ପାପଡ଼ କେତେ ଟଙ୍କା ଏଟା? ପାପଡ଼ 10 ଟଙ୍କା। ଯେନ୍ଟା କି ପାପଡ଼ ତ ବହୁତ ଟେଷ୍ଟ ଲାଗ୍ସି, ପାପଡ଼ ତାମାନେ ଯାତ୍ରାନେ ଖାଇବାର୍ ଲାଗି ଟେଷ୍ଟ ଲାଗ୍ସି ଖାସ୍। ଏଟା ଗ୍ଲାସ୍ କେତେ ଟଙ୍କା ବିକୁଛ ଦାଦା ଥଣ୍ଡା? 10 ଟଙ୍କା। 10 ଟଙ୍କା। ଦିଅ ତ, ଗ୍ଲାସ୍ଟେ ଦିଅ ତ। ଦିଅ, ଏଟା ଦିଅ। ମସଲା। ଜଲଜିରାର ଏଇଟା। ଭଲ ଲାଗେ? ହଁ, କୋଲ୍ଡ ଡ୍ରିଙ୍କସ୍। ଯେନ୍ଟା କି ଆମର୍ ମା ପାଟଖଣ୍ଡା ଯାତ୍ରା ଗୁଟେ ଥଣ୍ଡା ଗାଡ଼ି ତ ବହୁତଟେ ଲାଗିଛେ, ବୋଧେ ଦୁଇଟା କି ତିନିଟା ଲାଗିଛେ। ଏଇଟା ଗୁଟେ ଜାଗାରେ ପିଉଛୁଁ, ବହୁତ ଭଲ୍ ଲାଗୁଛେ। ଆର୍ ଆପଣମାନେ ଆସୁନ୍, ନିହାତି ଭାବେ ପିଉନ୍, ଯେନ୍ଟା କି ରାସ୍ତାର ପାଖେ ଏକା ହିମାଲୟ ସୋଡ଼ା, ଯେନ୍ଟା 10 ଟଙ୍କାର ଅଛି, ଯେନ୍ଟା କମ୍ ଟଙ୍କା ତାମାନେ। ଆପଣ ଜୁସ୍ ପିଇଲେ 30 ଟଙ୍କା, 25 ଟଙ୍କା ଲାଗିସି, 10 ଟଙ୍କାରେ ପୁରା ବହୁତ ଟେଷ୍ଟ ଲାଗୁଛେ। ଆସୁନ୍, ପିଉନ୍, ଟେଷ୍ଟ କରୁନ୍। ଆମେ ଟେଷ୍ଟ ବି କରୁଛୁ, ଭଲ୍ ଲାଗୁଛେ। କେତେ ଟଙ୍କା ବିକୁଛ ଚାଟ୍? ଆର୍ ଭୁଜା? ଭୁଜା 10 ଟଙ୍କା। ଦେଖୁନ୍, ପ୍ରାୟ ଜାଗାରେ ଯେନ୍ଟା ତାମାନେ କେନେ 15 ବିକୁଛନ୍, କେନେ 10 ବିକୁଛନ୍, କେନେ 20 ବିକୁଛନ୍ ଭୁଜା। ଆପଣ ଇ ଜାଗାରେ ଆସଲେ, ପ୍ରାୟତଃ ଆମର୍ ଜରାସିଂହା ଏରିଆର ଇ ଆଜ୍ଞା ବହୁତ ଫେମସ୍, ଆମେ ଖାଇଛୁଁ ବି ବହୁତ ବାର। ଆର୍ ଇନୁ ତମେ ଭୁଜା ଯେନ୍ଟା ବହୁତ ଟେଷ୍ଟ ଭଲ୍ ବନାସନ୍। ଇନକେ ଆସିକରି ଖାଇ ଦେଖୁନ୍। ଆମକୁ ତ ଭଲ୍ ଲାଗ୍ସି, ତମକୁ କେନ୍ତା ଲାଗ୍ବା ଯେ ଆସୁନ୍ ଟେଷ୍ଟ କରୁନ୍। ଆର୍ ଚାଟ୍ ଯେନ୍ଟା 20 ଟଙ୍କା ବିକୁଛନ୍। କେନୁ ଆଇଛ? ତ କାଣା କାଣା ବିକୁଛ? କେତେ ଟଙ୍କା ବିକୁଛ ଚାଟ୍? ଚାଟ୍ 20 ଟଙ୍କା ବିକୁଛନ୍ ଜରାସିଂହାର ଆମର। ଆର୍ ଗୁଟେ ଯେନ୍ଟା ଫାଷ୍ଟଫୁଡ୍ ଦୁକାନ ଅଛେ, ଆଉ ସେନେ ପଚରାମା କାଣା କାଣା ଭାଇ ବିକୁଛନ୍ ଯେ। ହଁ, କେନୁ ଆସିଛ ଦା? ଜରାସିଂହା। ଜରାସିଂହାର ଖାସ୍? ଆଜ୍ଞା। ତ କାଣା କାଣା ଆପଣଙ୍କର ପାଖେ ମିଲବା ତାମାନେ ଖାଇବାର୍ ଲାଗି? ଚାଟ୍, ଚାଉମିନ, ଆରୁ ଇଟା ମଞ୍ଚୁରିଆନ। ତ କେତେ ଟଙ୍କା ପ୍ଲେଟ୍ ବିକୁଛ? 20 ଟଙ୍କା ଆଜ୍ଞା। ହଁ। ଆଉ ଚାଉମିନ 30 ଟଙ୍କା ପ୍ଲେଟ୍। ଚାଟ୍ 20, ଚାଉମିନ 30, ଦୁଇଟା ଜିନିଷ ଏକା ମିଲସି ତାମାନେ। ମଞ୍ଚୁରିଆନ ବି 30-40 ଟଙ୍କା। 30 ଟଙ୍କା? 30 ଟଙ୍କା ସାଦାଟା, ଅଣ୍ଡାଟା 40 ଟଙ୍କା। ହଁ, ହଁ। ଆଜ୍ଞା। ତ ତୁମେ ଯେନ୍ ନିଶି ଯାତ୍ରା ହେବା ତାହେଲେ ସେନ୍କେ ଯିବ? ହଁ ଆଜ୍ଞା। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ହଁ ଆଜ୍ଞା। ପାପଡ଼ କେତେ ଟଙ୍କା ବିକୁଛ ଦାଦା? 10 ଟଙ୍କା। ଆଉ କାଣା ଇନେ ମିଲସି? ଭୁଜା? ଭୁଜା କେତେ ଟଙ୍କା? 10 ଟଙ୍କା, 15 ଟଙ୍କା ବିକୁଛ। ଦେଖୁନ୍, ପାପଡ଼ ଯେନ୍ଟା 10 ଟଙ୍କା ବିକୁଛନ୍, ତାପରେ ଭୁଜା 10 ଟଙ୍କା, 15 ଟଙ୍କା ବିକୁଛନ୍। ପାପଡ଼ କେତେ ଟଙ୍କା ବିକୁଛ ଦାଦା? 10 ଟଙ୍କା। 10 ଟଙ୍କା। କାଁ ପାପଡ଼ ଇଟା ବୋଲସନ୍? ଇଟା ନିଜେ ତିଆରି, ସବୁ ଲୋକାଲ୍ ପାପଡ଼। ନିଜେ ତିଆରି? ହଁ, ମୁଗ ଦାଲ ଆଉ ବିରି ଦାଲକେ ତିଆରି କରାହଉଛି। ନିଜେ ତିଆରିସ ତାମାନେ? ହଁ। ଦେଖୁନ୍, ଦେଶୀ ଟାଇପ୍‌ରେ ପୁରା ନିଜେ ତିଆରିଛନ୍ ପାପଡ଼, ମୁଗ ଦାଲ, ବିରି ଦାଲକେ, ଆର୍ 10 ଟଙ୍କା ଏକା ବିକୁଛନ୍। ଆଉ ଚାଟ୍ କେତେ ଟଙ୍କା ବିକୁଛ? ହେଁ? ଚାଟ୍ 20। ଚାଟ୍ 20 ଟଙ୍କା ବିକୁଛନ୍। ଆର୍ ଗୁଟେ ଜାଗାରେ ଦେଖୁନ୍, ଥଣ୍ଡା ଗାଡ଼ି ଲାଗିଛେ। କେତେ ଟଙ୍କା ବିକୁଛନ୍? କେନୁ ଆସିଛ? ଜରାସିଂହାର। ଚାଉମିନ କେତେ ଟଙ୍କା ବିକୁଛ? 30 ଟଙ୍କା ବିକୁଛ? ଚାଉମିନ ମଞ୍ଚୁରିଆନ 30, 30। ଚାଉମିନ ମଞ୍ଚୁରିଆନ 30 ଟଙ୍କା। ଠିକ୍ ଅଛେ। ଦେଖୁନ୍, ଚାଉମିନ ଆଉ ମଞ୍ଚୁରିଆନ 30 ଟଙ୍କା ବିକୁଛନ୍। ଦା, ଜିଲପି କେତେ ବିକୁଛ ଦା? ତିନଟା 20, ଯେନ୍ଟା କି ମିଠା। ନା ରେ। ନା, ଫୁକା କେତେ ଟଙ୍କା କେନ୍ଟା ବିକୁଛ? କେନୁ ଆସିଛ? ନୂଆପଡ଼ା। ହେଁ? ନୂଆପଡ଼ା। ନୂଆପଡ଼ା। ତ କେନ୍ଟା କେତେ ବିକୁଛ ଫୁକା? 10, 20, 30। କେନ୍ଟା 10 ଟଙ୍କା କେନ୍ଟା? ଉପରଟା ସବୁ 10? ସବୁ 10 ତ? ଆଉ ବଲ୍‌ଟା କେତେ ଟଙ୍କା ବିକୁଛ? ଦେଖୁନ୍, ଫୁକା ଯେନ୍ଟା ଉପରଟା ସବୁ 10 ଟଙ୍କା ବିକୁଛନ୍, ଆର୍ ଭାଇ ନୂଆପଡ଼ାରୁ ଆସିଛନ୍। ପ୍ରାୟତଃ ଛୁଆମାନେ ଲାଗି ଫୁକା ନିହାତି ଘିନସନ୍। ଦେଖୁନ୍, ମାର୍ ଖଲା ପାଖେ ଯେନ୍ଟା କି ନଡ଼ିଆ, ଧୂପଖାଡ଼ି, ସିନ୍ଦୁର ସବୁ ବସେଇଛନ୍ ଭାଇମାନେ। ଆର୍ ଯେତେ ଲୋକ୍ ପ୍ରାୟ ଦର୍ଶନ କରବାର୍‌କେ ମାର୍ ପାଖକୁ ଦୁରିଆ ଦୁରିଆ ଲୋକମାନେ ଆଏସନ୍। ଆଉ ଇନୁ ନଡ଼ିଆ, ଧୂପଖାଡ଼ି, ସିନ୍ଦୁର ନେଇକରି ଦର୍ଶନ କରସନ୍। ଭାଇମାନକୁ ପଚରାମା କେନୁ କେନୁ ଆସିଛନ୍ ଯେ। ହଁ ଭାଇ, କେନୁ ଆସିଛ? ଜରାସିଂହା। ତ କେତେ ଟଙ୍କା ନଉଛ ନଡ଼ିଆ ଏଇଟା? ନଡ଼ିଆ ସେଟ୍ 30। ସେଟ୍ 30 ଟଙ୍କା। ନଡ଼ିଆ, ଧୂପକାଠି, ସିନ୍ଦୁର, ଫୁଲ୍ ମାଲ। ସେଟ୍ 30 ଟଙ୍କା, ନଡ଼ିଆ, ଧୂପକାଠି, ସିନ୍ଦୁର, ଫୁଲ୍ ନୁ 30 ଟଙ୍କା ବିକୁଛନ୍। ଆପଣ 30 ଟଙ୍କା ନେଇକରି ମାର୍ ପାଖେ ଦର୍ଶନ କରବେ, ତାମାନେ ନେଇକରି ବି। ଠିକ୍ ଅଛି। ହଁ ଆଜ୍ଞା, କେନୁ ଆସିଛ, କେନୁ ଆସିଛ? ଜରାସିଂହା। ଏଟା କେତେ ଟଙ୍କା ଲଗଉଛ ଜରି ଏଟା? କେନ୍ଟା? 30 ଟଙ୍କା। ନଡ଼ିଆ ଯେନ୍ ଅଛେ, ତାମାନେ ଧୂପକାଠି କାଣା କାଣା ଅଛେ? 30 ଟଙ୍କା। 30 ଟଙ୍କା। ଆଉ ଗୋଟେ ଜାଗାରେ ପଚରାମା। ହଁ, କେନୁ ଆସିଛ ଆଜ୍ଞା? ତୁସରାରୁ। ତ କେତେ ଟଙ୍କା ଏଟା ସେଟ୍ ଲଗଉଛ ଏଟା? ମାନେ ଛିଟ୍ ଛୁଟା ଏଇଟା ଦେଇକରି, ହଁ, 30 ଟଙ୍କା ଲଗଉଛେ। ନଡ଼ିଆ, ଧୂପକାଠି, ସିନ୍ଦୁର। ଛିଟ୍ ଛୁଟା ଫୁଲ୍ ଯେନ୍ଟା ରହେସି, ମା'ର ଯେନ୍ ପୂଜା ସାମାନ ଟା ମାନେ, ଆମେ ନଡ଼ିଆ, ଧୂପକାଠି, ସିନ୍ଦୁର। ହଁ, ନଡ଼ିଆ, ଧୂପକାଠି, ସିନ୍ଦୁର। ତାରପରେ କେତେଟା ଜିନିଷ୍ ଚୁଡ଼ି ବି ଅଛେ, ଆଡ୍ କରିପାରବେ ଆପଣ। ଛିଟ୍ ବି ତାମାନେ ଅଛେ, ସବୁ ଜିନିଷ୍ ନେଇକରି ମା'ର ପାଖେ ଯେନ୍ଟା ଏଇଟା ଖୋଲା ରହୁଛେ, ଏନେ ଆପଣ ନେଇପାରବେ। ଦେଖୁନ୍, ଲୋକ୍ ଏବେ ଭିଡ଼ ହେଇ ବସଲେନ। ଦେଖୁନ୍, ଚାହା ଗୁଟେ ଭାଇ ଲଗେଇଛନ୍, ଆର୍ ଚାହା କେତେ ଟଙ୍କା ବିକୁଛନ୍ ପଚରାମା। ହଁ, କେନୁ ଆସିଛ ଦା? ତୁସରାନୁ ଆସିଛ? ତ ଚାହା କେତେ ଟଙ୍କା ବିକୁଛ ଏଇଟା ତାମାନେ? 5 ଟଙ୍କା ଚାଲିଛେ। ଦେଖୁନ୍, ଚାହା ରେଟ୍ ତ ବଢ଼ିଗଲାନ, ଲେକିନ୍ 5 ଟଙ୍କା ବିକୁଛନ୍ ଗୁଟେ କପ୍। ଆଉ ଗୁଟେ ଜାଗାରେ ଚାଟ୍ ବିକୁଛନ୍। ହଁ ଆଜ୍ଞା, ଚାଟ୍ ବିକା ଚାଲିଛେ। ତ କେନୁ ଆସିଛ ଦା? ତୁସରା। ତୁସରା। ତ ଚାଟ୍ କେତେ ଟଙ୍କା ବିକୁଛ ଏଇଟା ପ୍ଲେଟ୍? 20 ଟଙ୍କା। 20 ଟଙ୍କା। ତ ନିଶିକେ ଯିବ କି ନାଇଁ? ଯିମା। ତ ଭାଇ ନିଶିକେ ବି ଯିମି ବୋଲଛନ୍। ଆର୍ ତାକରଟା ତ ବହୁତ ଫେମସ୍ ଏକା, ତୁସରା ଏରିଆ ନେ ଚାଟ୍ ଏକା। ଆରୁ 20 ଟଙ୍କା ଚାଟ୍ ବିକୁଛନ୍। ଆସୁନ୍, ଟେଷ୍ଟ କରୁନ୍, ଖାଉନ୍ ଆର୍ ଚାଟ୍ର ମଜା ନଉନ୍। ସବୁ ବର୍ଷ ଆଏସ କେଁ? ସବୁ ବର୍ଷ ଆଏସୁ ଆଜ୍ଞା। ଦେଖୁନ୍ ଚାଟ୍, ପ୍ରାୟତଃ ଚାଟ୍ ଦୁକାନ ମାନେ ବହୁତ ଲାଗିଛେ। ଦେଖୁନ୍, ଗୁଟେ ଆଇସ୍କ୍ରିମ୍ର ଗାଡ଼ିଟେ ଲାଗିଛେ। ଆର୍ ଇନେ ପ୍ରାୟ ଲୋକ୍ ଯେନ୍ଟା ତ ଗରମ ରହୁଛେ ପୁରା। ହଁ ଦା, କେନୁ ଆସିଛ? କେନୁ ଆସିଛ? कहाँ से आए हो? हम लोग राजस्थान, भीलवाड़ा। राजस्थान से? हाँ। तो कहाँ रहते हो आप? बलांगीर। बलांगीर। आपको कैसे पता चला इधर ये जो पाटखंडा का जो जात्रा हो रहा है? ये हमारे साथ में सोडा वाला, गाड़ी वाला रहता है, वो फोन किया था, इसलिए। हाँ, हाँ। इसलिए हम लोग इधर आए। तो आप पहले आए कि? पहली बार, पहली बार। पहली बार? पहली बार। कैसा लग रहा है आपको? अच्छा लग रहा है। ठीक है, ठीक। कितना रुपया एक पीस को ये जो है? ये क्या क्या मिलता है आपका उधर? आइसक्रीम है, कुल्फी है, खाड़ी वाला, गिलास वाला जूस है, फालूदा है। तो कितना कितना रुपया वो है? 15, 20, 25, 30, 50। पहले स्टार्ट से? 15 से। 15 से कितना तक? और 80 तक। 80 तक। ठीक है भैया, thank you. ଯେନ୍ଟା କି ଦେଖଲେ, ଯେନ୍ଟା କି ଭାଇ ଗୁଟେ ତ ବାହାରର୍ ଏକା, ଆଉ ସେ ଓଡ଼ିଆ ନି ଜାନବାର୍, ଆର୍ ସେ ବାହାରୁ ଆସିକରି ଇନେ ଦେଖୁନ୍ ବିଜନେସ୍ କରୁଛନ୍, ଆମେ ଯେନ୍ଟା ବାହାରକେ ଯାଉଛୁଁ। ଏବେ ଗୁଟେ ଜାଗାରେ ଦେଖମା, ଯେନ୍ଟା କି ପ୍ରାୟତଃ ଏଇଟା ଦେଖବାକେ କମ୍ ମିଲସି ଆମର୍ ଇନେ, ପାଓ ଭାଜି ବୋଲସନ୍। ହଁ ଦା, କେନୁ ଆଇଛ? ତୁସରା। ତୁସରା। ତ ଏଟା କେତେ ଟଙ୍କା ଲଗଉଛ ଏଟା ତାମାନେ ପ୍ଲେଟ୍? 30। 30 ଟଙ୍କା। ଇ ଜିନିଷଟା ଆମର୍ ଇନେ ଦେଖବାକେ ବହୁତ କମ୍ ମିଲସି। ତମେ ଏଟା କେନୁ ଶିଖଲ କି ତମେ ନିଜେ ଏଟା ବନଉଛ ତାମାନେ? ହେନ୍ତା ଶିଖିଥିଲି। ହଁ। ପ୍ଲେଟ୍ ଯେନ୍ଟା 30 ଟଙ୍କା ରହୁଛେ। ଯେନ୍ତା ଆଗରୁ ଆମର ଫାଷ୍ଟଫୁଡ୍ ଯେନ୍ଟା 15-20 ବର୍ଷ ତଲେ ଦେଖବାକେ ନି ମିଲୁଥିର୍, ସେନ୍ତା ଏବେ ନୂଆ ନୂଆ ଜିନିଷ୍ ମାନେ ଖାଇବାକେ ମିଲୁଛେ ତାମାନେ। ଏଟା ପାଓ ଭାଜି ବୋଲସନ୍ ନି କେଁ? ଆଜ୍ଞା। ପାଓ ଭାଜି ପର୍ ପ୍ଲେଟ୍ 30 ଟଙ୍କା ରଖିଛନ୍। ନିଶିକେ ଯିବେ? ନିଶି ଯାତ୍ରା? ଆଜ୍ଞା, ଯିମା। ସେ ବୋଲଛନ୍ ନିଶି ଯାତ୍ରାକେ ବି ଯିମି ବୋଲଛନ୍, ଯେନ୍ଟା କି ଜରାସିଂହାରେ, ଜରାସିଂହା ଖଲାରେ ଯାତ୍ରା ହେସି ଯେନ୍ଟା ନିଶି, ଆର୍ ସେନେ ବି ଆପଣ ଖାଇପାରବେ ପାଓ ଭାଜି। ଆଉ ଗୋଟେ ଜାଗାରେ ପଚରାମା, ଯେନ୍ଟା କି କପ୍ ପ୍ଲେଟ୍ ସବୁ ଆନିଛନ୍। ଆକ୍ଚୁଆଲି ତ ଏଟା ଲେଡ଼ିଜ୍ ମାନେ ପ୍ରାୟ ବହୁତ ଇ ଜିନିଷ୍କେ ନୁରସନ୍ ଘିନବାର୍ ଲାଗି କେନେ ବସେଇଛେ ବୋଲିକରି, ହେଥିର୍ ଲାଗି ଆମେ ଆପଣଙ୍କୁ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଦେଖଉଛୁଁ, ଯେନ୍ଟାକି ନିଶିକେ ବି ଯିବେ କେଁ? ହଁ ଆଜ୍ଞା। ନିଶି ଯାତ୍ରାକେ ବି ଯିବେ। ଆର୍ କେନ୍ଟା କେତେ ରେଟ୍ ବିକୁଛନ୍ ପଚରାମା। ହଁ, କେତେ ଟଙ୍କା ବିକୁଛ ଏଇଟା ତାମାନେ? 10, 20। ଯେନ୍ଟାକି 10 ଟଙ୍କା ଆର୍ 20 ଟଙ୍କା ବିକୁଛନ୍। ଏଇଟା କେତେ ଟଙ୍କା ଏଇଟା ତାମାନେ? 20 ଟଙ୍କା। ସବୁ ଜିନିଷ୍ ଅଛେ, ପ୍ଲେଟ୍ରୁ ଷ୍ଟାର୍ଟ କରିକରି ଆମର ପାଏନ୍ ବୋତଲ ସବୁ ଜିନିଷ୍ ରହୁଛେ। ଆର୍ ଇ ସାଇଡ଼୍ ଯେନ୍ଟା? ଏଇଟା ସବୁ 10। ଯେନ୍ଟା 10 ଟଙ୍କା ରହୁଛେ ଏଇଟା। 10 ଟଙ୍କା ପର୍ ପିସ୍ ରହୁଛେ, ଚାମୁଚ, ସବୁ ଜିନିଷ୍ ଆପଣ ଭିଡ଼ିଓରେ ଦେଖୁନ୍। କେନୁ ଆସିଛ? କେନୁ? ବଲ୍ଲାରୁ। ଏଇଟା ବି 10 ଟଙ୍କା ତାମାନେ? ଏଇଟା ବି 10 ଟଙ୍କା ତାମାନେ ବିକୁଛନ୍। ଆରେ ବାଲ୍ଟିନ୍? ବାଲ୍ଟି 20। ବାଲ୍ଟିନ୍ରୁ ଇଆଡ଼େ ତାମାନେ 20 ଟଙ୍କା ବିକୁଛନ୍ ଏଇଟା ପର୍ ପିସ୍। ଠିକ୍ ଅଛି ତ। ହଁ। ଆପଣ ଦେଖୁଛନ୍ ପଶ୍ଚିମ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍। ଆମର୍ ଚ୍ୟାନେଲ୍ରେ ଜୁଡ଼ି ହେବାକେ ଯଦି ଚାହୁଁଛନ୍, ତାହେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆଉ ପଶ୍ଚିମ ଓଡ଼ିଶାର ନୂଆ ନୂଆ ଭିଡ଼ିଓ ଆପଣମାନଙ୍କୁ ଦେଖାମୁ।